ଜୁହାର, ଜୟ ମା ସମଲେଇ, ଜୟ ରାଧେଶ୍ୟାମ। ଇଟା ଆମେ ବରଗଡ଼ର ଧନୁଯାତ୍ରା ମୀନା ବଜାରନ ଅଛୁଁ। ଭିଡ଼ ଦେଖୁନ୍ କେତନି କେତେ ଅଛେ, ବହୁତ ଷ୍ଟଲ୍ ଆସିଛେ ଇଟା। ଇଟା ଆପଣମାନେ ଦେଖିପାରୁଥିବେ, ଇଟା କାର୍ପେଟ ଷ୍ଟଲ୍ଟିଏ। ଆଉ ଇଟା ଲେଡିଜ୍ ମାନଙ୍କର ଲାଗି ମାଲି ମୁଦି, ଘରକରଣା 20 ଟଙ୍କିଆ ଜିନିଷ୍ ବି ଅଛେ ଇନୁ, ହରେକ ମାଲ। ଆଉ ସୁନ୍ଦର ସୁନ୍ଦର ଜିନିଷ୍ ଆଇଛେ। ଦେଖୁନ୍ କେତେ ବଢ଼ିଆ ଭ୍ୟାନିଟି ବ୍ୟାଗ୍ ମାନେ ଏଟା ଉଲା ହେଇଛେ। ଦାମ ବି ଶସ୍ତା ହେ, ବହୁତ କଲରର ଅଛେ। ତାପରେ ଏଟା ଆପଣ ଦେଖିପାରୁଥିବେ, ଫିକ୍ସଡ ରେଟ୍ 20 ଟଙ୍କା, ଯେନ୍ ଜିନିଷ୍ ଘିନଲେ 20 ଟଙ୍କା। ଆଉ ଏଟା ମୋବାଇଲ କଭର, ସ୍କ୍ରିନ୍, ଏଟା 20 ଟଙ୍କିଆ ଜିନିଷ୍ ଅଛେ ଇନ ସବୁ। ଯେନ୍ଟା ଘିନବେ 20 ଟଙ୍କା। ବଢ଼ିଆ ବଢ଼ିଆ ଜିନିଷ୍ ଅଛେ, ଘରକରଣା ଅଛେ, ଆଉ ଛୋଟ ଛୋଟ ଗିନା ମାନେ ବି ଅଛେ। ଏଟା ମୋବାଇଲ ଦୋକାନ। ଏଟା ଆପଣମାନେ ଦେଖିପାରୁଥିବେ, କପ୍ କେନ୍ତା ସଜା ହେଇଛେ, ଘରକରଣା ଜିନିଷ୍ ମାନେ ଅଛେ। ବରଗଡ଼ ଧନୁଯାତ୍ରା 2025 ମୀନା ବଜାର, ବହୁତ ଟି ଦୁକାନ ଆସିଛେ, ବହୁତ ଭିଡ଼ ଅଛନ୍ ଲୋକ୍। ମୋବାଇଲ କଭର ବିକ୍ରି ଚାଲିଛେ, ଗୁଟେକେ 80 ଟଙ୍କା, ଆଉ ଯେନ୍ଟା ଅଛେ ଆମର୍ ଗ୍ଲାସ ଗାର୍ଡ 30 ଟଙ୍କା। ମୟୂର ଝାଲ ଜଣେ ବିକୁଛନ୍ ବାବାଟେ, ଏଇଟା ବହୁତ ସୁନ୍ଦର ଦିଶୁଛେ। ଏଟା ମା ବହିନୀ ଦେଖି ଆସିଛନ୍। ଆପଣମାନେ ଦେଖୁନ୍, କେତେ ସୁନ୍ଦର ଭାବେ। ଏଇଟା ଚୁଡ଼ି ଦୁକାନଟିଏ, ଆଉ ଚୁଡ଼ି ବହୁତ ଆକର୍ଷଣୀୟ ଦିଶୁଛେ, ଶସ୍ତା ବି ମିଲୁଛେ। ଆପଣମାନେ ଆସିପାରବେ, ଘିନବେ। ଏଇଟା 120 ଟଙ୍କା ଜାଗାନ 100 ଟଙ୍କା। ଏଇଟା ଷ୍ଟିଲ୍ ବାସନ ବର୍ତନ ସବୁ 120 ଟଙ୍କା ବଦଲା 120 ଟଙ୍କାରେ, 100 ଟଙ୍କାରେ ଏଇଟା ବାସନ ବର୍ତନ ବିକ୍ରି ହଉଛେ। ଆପଣମାନେ ଦେଖିପାରୁଥିବେ, ଆଇସ୍କ୍ରିମର ମଜା ଶୀତ ମାସେ ବି କେନ୍ତା ବଢ଼ିଆ ଲାଗୁଥିବା। ଆଉ ମା ମାନେ ଏଇଟା ଆଇସ୍କ୍ରିମ ଖାଉଛନ୍। ଏଇଟା ଛୋଟ ଛୋଟ ଦୁକାନ ତଲେ ଲାଗିଛେ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, କ୍ଲିପ୍ ଆଉ ଯେନ୍ଟା କି ଅଛେ ଆମର୍ ରବର, ହେୟାର ରବର ଯେନ୍ଟା ଅଛେ ଏଟା। ତାପରେ ଏଟା ଆମେ ଖାଇବାର ଦୁକାନ ଷ୍ଟଲ୍ ଆଡ଼କେ ପଲେଇ ଆସିଛୁଁ। ଖାଇବାର ଷ୍ଟଲ୍ ମାନେ ବଢ଼ିଆ ଏଠି ଅଛେ, ଭିନ୍ ଭିନ୍ ପ୍ରକାର ଖାନା ଇନୁ ଆପଣମାନେ ପାଇପାରବେ। ମିଠା ଅଛେ, ଆଉ ଏଇଟା ଚନାଚୁର ଅଛେ, ଆପଣମାନେ ଦେଖିପାରୁଥିବେ। ତ ଏଇଟା ଆପଣ ଦେଖୁନ୍, ଏଇଟା ରେଟ୍ ମାନେ ଲେଖା ହେଇଛେ। ବର୍ଗର, ଚାଉମିନ, ଆଉ ମଞ୍ଚୁରିଆନ ସବୁ କେତେ କେତେ ଟଙ୍କା। ଟିକେ ହେଭି ରେଟ୍, ଡବଲ ଦାମ ହେ। ବାହାରେ ଯେନ୍ଟା 20 ଟଙ୍କା, ଇନୁ ସେଟା 40 ଟଙ୍କା ହେ। ଆଉ ଏଇଟା ଯେନ୍ତା ବି ହଉ, ଧନୁଯାତ୍ରାଟେ ହଉଛେ, ମହଙ୍ଗା ହଉ କି ଶସ୍ତା ହଉ, ଖାଇବାକେ ପଡ଼ବା। ଗୁପଚୁପର ମଜା ତ ନିଆରା ହେ। ଆଉ ଏଇଟା ଆପଣମାନେ ଦେଖୁନ୍, ଇନ ବିଭିନ୍ନ ପ୍ରକାର ଚାଟ୍ ବି ବିକ୍ରି ହଉଛେ। ମଥୁରା କେକ୍‌ର କଥା ନାଇଁ କହୁଁ, ଆଉ 20 ଟଙ୍କା ତିନିଟା ବିକ୍ରି ହଉଛେ। ବଢ଼ିଆ ତାର୍ ଟେଷ୍ଟ ବା ସ୍ୱାଦ ବି ବଢ଼ିଆ ଅଛେ। ଏଇଟା ଆମେ ଖାଇବା ଷ୍ଟଲ୍ ଆଡ଼କେ ପଲେଇ ଆସିଛୁଁ ଆଗରୁ, ପହଲାରୁ। ପହଲା ଜିନିଷ୍ ହଉଛେ ଖାନା, ତାପରେ ଗାନା, ତାପରେ ବୁଲନା। ଏଇଟା ଆପଣ ଦେଖୁନ୍, ଛୁଆମାନଙ୍କର ଏକଦମ ବଢ଼ିଆ ଜିନିଷଟିଏ। ରେଲ୍ ଲାଇନ୍ ପଡ଼ିଛେ କେନ୍ତା, ମୁଢ଼ି ମୁରକୁଟି ମୁରକୁଟା ହେଇକରି। ଆଉ ଜଣେ ଭାଇ ଏଇଟା ବିକୁଛନ୍, ଚଲଉଛନ୍, ସେଟାକେ ଟେଷ୍ଟ କରୁଛନ୍। ଛୁଆମାନଙ୍କର ଖେଳବାର୍ ଲାଗି ବଢ଼ିଆ ଜିନିଷ୍ ଏ। ଏଇଟା ସୁନ୍ଦର ଭାବରେ କିନ୍ଦରୁଛେ ଏଇଟା ଟ୍ରାକ୍ ଉପରେ। ବଢ଼ିଆ ସୁନ୍ଦର ଦିଶୁଛେ। ଛୁଆମାନଙ୍କର ଲାଗି ଗୋଟେ ଘିନବେ ଏଇଟା। ଆଉ ଏଇଟା ବମ୍ବେ ଲଡୁ, जो खाया वो भी पछताया, जो नहीं खाया वो भी पछताया। ଆଉ ଏ ଦୁରିଆ ନୁ ଏଟା ଦିଶୁଛେ ରେହେଟି, ବଡ଼େ ରେହେଟି, ଇଲେକ୍ଟ୍ରିକରେ ଚାଲିଛେ। କେତେ ଭିଡ଼ ଅଛନ୍ ଦେଖୁନ୍, ନିଶ୍ୱାସ ନେବାଟା ବି କଡ଼ା ହେଇଯାଉଛେ। ଆରୁ ତଲେ କାର୍ପେଟ ପଡ଼ିଛେ ବୋଲି ଧୁଲ୍ ଟିକେ ନାଇଁ ଉଡ଼ବାର୍, ନାଇଲେ ଇନ ରହି ନାଇଁ ହେତା। ତ ଆପଣମାନେ ଦେଖିପାରୁଥିବେ, କାର୍ପେଟ ପଡ଼ିଛେ ଏଇଟା। ଏଇଟା ବ୍ୟାଗ୍ ଏ, ଗୁଟେକେ 100 ଟଙ୍କା, ପ୍ଲାଷ୍ଟିକ ବ୍ୟାଗ୍ ଏ। ମତେ ତ ଟିକେ ଭଲ୍ ଲାଗଲା। ଦେଖୁନ୍, ଫିକ୍ସ ରେଟ୍ ଏ। ଆପଣ ଇନୁ ବଢ଼ିଆ ବଢ଼ିଆ ସୁନ୍ଦର ଡିଜାଇନର ବ୍ୟାଗ୍ ପାଇବେ, ପ୍ଲାଷ୍ଟିକ ବ୍ୟାଗ୍ ଗୁଡ଼ାକ, ଚେନ୍ ଲାଗିଛେ। ଗାଁ ଗଣ୍ଡା ଯାଇ ହେବା, ଜଣକିଆଟେ। ତ ମା ମାନେ, ବହେନ୍ ମାନେ ଏନେ ଘିନୁଛନ୍। ଆପଣମାନେ ଦେଖିପାରୁଥିବେ, କେତେ ସୁନ୍ଦର ଭାବେ ମୀନା ବଜାରଟା ବସିଛେ ଜର୍ଜ ହାଇସ୍କୁଲ ପଡ଼ିଆନୁ। ଆଉ କେତେ ଭିଡ଼ ଅଛନ୍ ଯେ ଦେଖୁନ୍, ଯିବାଟା ମୁସ୍କିଲ ହେଇଯାଉଛେ। ଏଇଟା unique tattoo art, unique tattoo art ଚାଲିଛେ। ବିଭିନ୍ନ ପ୍ରକାର ଟାଟୁ ଇନୁ ହାତେ ଗୁଡ଼େ ଦିହେଁ ଲୋକମାନେ କଟେଇ ହଉଛନ୍। ବେଶୀ କରି ବର୍ତ୍ତମାନର ଯୁବପିଢ଼ି ସେମାନେ ହାତେ ବାହାନୁ ଆଉ ସେମାନେ ଟାଟୁ କଟେଇ ହଉଛନ୍। ଭିନ୍ ଭିନ୍ ଡିଜାଇନର ଅଛେ, ଭିନ୍ନ ପ୍ରକାର ଦାମ ବି ଅଛେ। ଦେଖିପାରୁଥିବେ ଇନୁ ବଡ଼େଟେ ଦୁକାନ ଏ। ଏଟା ଆମେ ଆଦିବାସୀ ତେଲ ଦୁକାନ ଦେଖୁଛୁ। ଲମ୍ବା ହେସି, ବାଲ୍ ନାଇଁ ଝଡ଼େ, ଝଡ଼ି ଗଲା ବାଲ୍ ଫେର୍ ପାଏଁଲି ଆଏସି। ତ ଆଦିବାସୀ ତେଲ ଆପଣମାନେ ଦେଖିଥିବେ ୟୁଟ୍ୟୁବରେ, ସେଟା ଆସିଛେ ଇନକେ। ତ ଇହାଦେ ଆପଣମାନେ ଦେଖିପାରୁଥିବେ, ମୀନା ବଜାର ଭିତରେ ଅଛୁଁ। କେନ୍ତା କରି ସେଲଫି ନଉଛନ୍ ଭଉଣୀମାନେ, ବହୁତ ଉତ୍ସାହିତ ଅଛନ୍ ବୋଧେ। ଆଉ ସେଲଫିଟା ତ ସବୁନ ନିଆରା ଏ, ସବୁନ ମଜା ଏ। ଆଗକେ ଆମେ ଇଟା ଯିମା। ଇଟା ଘଡ଼ି ଦୁକାନ ଏ ଆରୁ ଚଷମା ଦୁକାନ। ଛୁଆକର୍ ଲାଗି ବହୁତ କେଉଁ କେତେ ପ୍ରକାର ଚଷମା ଅଛେ, ଆଉ ତଲେ ଘଡ଼ି ବି ବହୁତଟେ ଅଛେ। ଆଉ ସୁନ୍ଦର ସୁନ୍ଦର ଦିଶୁଛେ ଘଡ଼ି। ଇଟା ଇଲେକ୍ଟ୍ରିକ ରେହେଟି ଆଉ ଗ୍ରାହକ ଖୋଜା ଚାଲିଛେ, ଗ୍ରାହକ ମାନେ ବସୁଛନ୍ ବୋଧେ। ବମ୍ବେ ଲଡୁ ତାର୍ ନାଁ ଯେନ୍ତା, ପସ୍ତାବାର୍ ଲାଗି କାମ ବି ହେନ୍ତା ଏ। ଏଇଟା ଆପଣମାନେ ଦେଖିପାରୁଥିବେ, ଧନୁଯାତ୍ରା ଉପଲକ୍ଷେ ଏଇଟା କାଉଡଙ୍ଗ ପେଣ୍ଟ, ଖଦନୁ କେନ୍ତି ପେଣ୍ଟିଂ କରାହେସି, ଇନୁ ତାର୍ ଷ୍ଟଲ୍ ଲାଗିଛେ। ସୂଚନା କେନ୍ଦ୍ର ବି ଅଛେ ଇନୁ ଧନୁଯାତ୍ରା ଉପଲକ୍ଷେ। ଏନୁ ଦେଖୁନ୍, ଏନୁ କେନ୍ତା ତାମାନେ ନଟୁ ଭାଇ କିନ୍ଦରୁଛେ। ଏଇଟା ଗୁଟେ 50 ଟଙ୍କା ଲେଖା, ବହୁତ ସୁନ୍ଦର ଦିଶୁଛେ। ଛୋଟ ଛୁଆମାନେ ଏଇଟା ବହୁତ ଉସତ୍ ହେବେ ଦେଖିଲେ। ଧନୁଯାତ୍ରା ଉପଲକ୍ଷେ ଏ ଭିଡ଼ ଆପଣମାନେ ଦେଖିପାରୁଥିବେ। ଏଇଟା ଗୁଟେ ବଢ଼ିଆ ଖେଲଟେ ଏ। ଦେଖୁନ୍, ଭାଇଟା ମୋର୍ ସାମ୍ନାନୁ କେନ୍ତା ଟେଷ୍ଟ କରି ଦେଖାଲେ, କେତେ ଉଡୁଛେ ଏ ଫୁକା ମାନେ, ବହୁତ ବଢ଼ିଆ ଦିଶୁଛେ। ଆଉ ଆଗକେ ଯିମା ଏଥର। ଆଉ ଏଟା ରେହେଟି ପାସ୍କେ ପାସ୍କେ ଆମେ ଆଏଲାନ। ତିନିଟା ତ ଧାରେ ଧାର ଲାଗିଛେ। ତାପରେ ଏଇଟା ଧନୁଯାତ୍ରା ଟ୍ରେଡ୍ ଫେୟାର 2025 ଇନୁ ଅଛେ। ଆଉ ଏତ୍କି ଭିଡ଼ ଅଛନ୍, ସେ ଭିତରକେ ଯିବାର୍କେ ଟିକେ ମନ୍ ନାଇଁ ଲାଗ୍ଲା। ଆପଣ ଦେଖୁଥିବେ, ରେହେଟି ଗୁଡ଼ା କେନ୍ତା ରଙ୍ଗୀନ ଲିଚୁ ବଲ୍ବରେ ସଜା ହେଇଛେ, କେଡ଼େ ସୁନ୍ଦର ଦିଶୁଛେ। ଆଉ ବହୁତ ବିରାଟ ଏ। ମା ଭଉଣୀମାନେ କେନ୍ତା ମହା ଉସତ୍ ହେଇକିରି ଜିନିଷ୍ ପାତି ଘିନା ବିକା କରୁଛନ୍। କଂସକେ ଟିକେ ହେଲେ ଦେଖତେ ବେଲେ, କଂସ ମଚା ଆଡ଼ୁ ବୁଲି ବୁଲା ଆଇତେ ବେଲେ ଭଲ୍ ଲାଗତା। କଂସର ପ୍ରୋଗ୍ରାମ ଦେଖବାର ଅପେକ୍ଷା ଧନୁଯାତ୍ରାରେ ମୀନା ବଜାର ବୁଲବାରଟା ବହୁତ ଲୋକର ଗୁଟେ ଇଚ୍ଛା ଏ। ଏଟା ବ୍ରେକ୍ ଡ୍ୟାନ୍ସ ଚାଲିଛେ। ଆଉ ବ୍ରେକ୍ ଡ୍ୟାନ୍ସରେ ବସବାର ଗୁଟେ ମଜାଟା ଅଲଗା ପ୍ରକାର ଏ। କେନୁ କେନ୍କେ ଘାକେ ପଲେଇ ଯିବା, ହେଲେ ଟିକେ ସାବଧାନ ହେଇକି ଥିବାର କଥା, ଯେମାନେ ଡରସନ୍ ନାଇଁ ବସବାର କଥା। ଆଉ ସ୍ୱାସ୍ଥ୍ୟଗତ ଅସୁବିଧା ବି ହେସି। ଆପଣ ଦେଖିପାରୁଥିବେ, ଏ ରେହେଟି ଟିଭିନୁ ଗୁଟେ ଲାଲ ପତାକାଟେ ଉଡୁଛେ, ଆଉ କେତେ ସୁନ୍ଦର ଦିଶୁଛେ। ବ୍ରେକ୍ ଡ୍ୟାନ୍ସ ତାର୍ ତଲେ ସାଇଡରେ ବସିଛେ। ଇଟା ଡଙ୍ଗା, ଆପଣମାନେ ଦେଖୁନ୍ କେନ୍ତା ତଲ୍ ଉପର୍ ହଉଛେ। ଏନ୍ତା ଜାଗା ମାନକେ ରେହେଟି ମାନକେ ଦେଖିକିରି ବସବାର କଥା, ପିଲା ଛୁଆକୁ ନେଇକିରି ନାଇଁ ବସବାର କଥା। ହୁଏତ କିଏ ଶର୍ମି ସୁର୍ମା ଯିବା, ଜୀବନ ବି ପଲେଇ ଯିବା। ତ ସେଟାକେ ଦୃଷ୍ଟିରେ ରଖବାର କଥା। ଆଉ କେତେବେଲେ ଛିଡ଼ି ଛୁଡ଼ା ଯିବାର ବି ସମ୍ଭାବନା ଅଛେ। ଏନ୍ତା ତ ନୁହେଁ ହୁଏ କେବେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଡଙ୍ଗାର ତଲଟା, ଡଙ୍ଗା ଦୁଲି ଇଟା। ଡଙ୍ଗା ତଲ୍ ଉପର୍ ହଉଛେ। ଆମର୍ ଭାଇ ଭଉଣୀ ମାନେ ଏନ ବସିଛନ୍, ବହୁତ ସୁନ୍ଦର ଦିଶୁଛେ। ଏଇଟା ଆମେ ଏଇ ଧନୁଯାତ୍ରା ଉଧେ ନିଷ୍ଠା ପରିବାର ତରଫରୁ ରକ୍ତଦାନ ଶିବିର ହଉଛେ। ନିଷ୍ଠା ପରିବାର ଏଇଟା କର୍ମକର୍ତ୍ତା ମାନେ ଅଛନ୍, ସଦସ୍ୟ ମାନେ ଅଛନ୍, ଆପଣ ଦେଖୁଥିବେ। ଆଉ ରକ୍ତ ସଂଗ୍ରହର ଲାଗି ନିଷ୍ଠା ପରିବାରଟା ଅନେକ ଜାଗାନ ପୁରସ୍କୃତ ହେଲେନ। ତ ସେମାନେ ଧନୁଯାତ୍ରାନୁ ଇ ୟୁନିଟ୍ ଲଗେଇଛନ୍। ରକ୍ତ ସଂଗ୍ରହ ହଉଛେ। ଗୋଟେ ଭାଇଟେ, ଆପଣ ଦେଖିପାରୁଥିବେ ଯେ ଇ ଜାଗାନୁ ବହୁତଟେ ଭିଡ଼ ଅଛେ। ମା ସମଲେଇଙ୍କର ଫଟୋରେ ମାଲ୍ୟାର୍ପଣ ହେଇଛେ, ଦୀପ ବି ଜଲୁଛେ। ଜୁହାର ମା ସମଲେଇ, ସମକୁ ଭଲ୍ କରି ରଖିଥିବୁ ଗୋ ମା। ତୋର୍ ଉଧେ, ତୋର୍ ଭରସାନୁ, ତୋର୍ ଆଶ୍ରାନୁ ଇ ରକ୍ତଦାନ ଶିବିର ଚାଲିଛେ। ବଢ଼ିଆଟେ ୟୁନିଟ୍ ରକ୍ତ ସଂଗ୍ରହ ହେଲାନ। ଇଟା ଜଣେ ଭାଇ ଇହାଦେ ବ୍ଲଡ୍ ଡୋନେଟ୍ କରବେ। ଦେଖୁନ୍, ଜଣେ ଡକ୍ଟର ଇଟା ତାର୍ ସଜବଜ କରୁଛନ୍। କେନ୍ତା ଭାଇ ଜଣକ ବହୁତ ଉସତ୍ ଅଛନ୍, ଆପଣ ଦେଖିପାରୁଥିବେ। ଦେଖୁନ୍, ସେ ପାଇପଟା ଲଗାଲେ ବ୍ଲଡ୍ ସଂଗ୍ରହ କରବାର୍ ଲାଗି ଡକ୍ଟର। ବହୁତ ବଢ଼ିଆ। ଆପଣମାନେ ଦେଖିପାରୁଥିବେ, ଏଇଟା 777 ୟୁନିଟ୍ 2023ରେ ସଂଗ୍ରହ ହେଇଥିଲା। 2019ରେ 406 ୟୁନିଟ୍ ରକ୍ତ ସଂଗ୍ରହ ହେଇଥିଲା। ଆଉ ଭାଇକେ ଦେଖୁନ୍, କେତେ ବହୁତ ବଢ଼ିଆ ଉସତ୍ ହେଇକରି ରକ୍ତଦାନ କରୁଛନ୍, ଫଟୋ ବି ନେଲେ। ଏଟା ତ ଗୁଟେ ଗର୍ବର କଥା ଏ। ରକ୍ତଦାନଟା ଜୀବନ ଦାନ ଏ। ରକ୍ତର ମହତ୍ୱ ଆମେ ଦେଖମା, ଭାଇଙ୍କର ଗୁଟେ ଫଟୋ ବି ନେମା ଆମେ। ବହୁତ ବଢ଼ିଆ, ଭାଇ ଜଣକ ବହୁତ ଉସତ୍ ଅଛନ୍। କଥା ହେବାର୍ କେ ଚାହିଁନି, ମନା କଲେ। ଏଟା ମୁଇଁ ବୁଲୁଛେଁ। ଦେଖୁନ୍, ଜଣେ ମ୍ୟାଡ଼ାମ ଏଟା ମତେ ମନା କରୁଛନ୍ ଯେ ସାର୍, ଆପଣ ଏନ୍ତା ଖୁଲା ମୋବାଇଲ ନେଇକରି, ସେଲଫି ନେଇକରି ନାଇଁ ବୁଲୁନ୍, ହାତୁ ଘିଚି ନେଇକରି ମୋବାଇଲ ଚୋର୍ ମାନେ ପଲଉଛନ୍। ଆଉ 300ଟା ମୋବାଇଲ ଚୋରି ହେଲାନ। ସେ ମ୍ୟାଡ଼ାମକୁ ବହୁତ ବହୁତ ଧନ୍ୟବାଦ। ଆଉ ଏଇଟା ମାଗଣା ରାତ୍ରି ଯାପନ କରବାର୍ ଲାଗି ବି ବ୍ୟବସ୍ଥା କରାହେଇଛେ ଅଗ୍ରଗାମୀ ଯୁବକ ସଂଘ ତରଫରୁ। ଆପଣମାନେ ଦେଖୁଥିବେ, ଏଟା ଡ୍ରାଗନ ରେଲ୍ ବହୁତ ସୁନ୍ଦର ଭାବେ କେନ୍ତା ସ୍ମୁଥଲି ଏଇଟା ଆଗକେ ଗତି କରୁଛେ। ବହୁତ ବହୁତ ଧନ୍ୟବାଦ। ଆପଣମାନେ ମୋର୍ ଇ ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ କରବେ। ଆଉ ବହୁତ ବହୁତ ଧନ୍ୟବାଦ।